ଜଗନ୍ନାଥ, ଜୟ ମା ସମଲେଇ। ଆଉ ଟ୍ରାକ୍ଟର ବ୍ଲଗ୍ସ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍ ଥି ଫେର୍ ଗୁଟେ ନୂଆ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ। ଆଉ ଟ୍ରାକ୍ଟର ବ୍ଲଗ୍ସ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍ ଥି ଆପଣମାନଙ୍କର ଲାଗି ଆଜି ସେକେଣ୍ଡ ହ୍ୟାଣ୍ଡ ଟ୍ରାକ୍ଟର ଆନିଛେ, ଦେଖିପାରୁଥିବେ। ବହୁତ ଗୁଡ଼େ ଟ୍ରାକ୍ଟର ଅଛେ, ଦେଖିପାରୁଥିବେ। 18ରୁ 20ଟା ଟ୍ରାକ୍ଟର ଇନ ଆଭେଲେବଲ୍ ରହିଛେ। ଆଉ ଆମେ ଆଜି ପହଞ୍ଚି ଆସିଛେ ବରଗଡ଼ରେ। ଆଉ ଜାନମା, ସବୁ ଗାଡ଼ିର ରେଟ୍ ବାବରେ ଜାନମା, ଆଉ କେତେ ରେଟ୍ ରହୁଛେ, ଆଉ କାଣା ଇନ ସୁବିଧା ରହୁଛେ, ଆଉ କେତେ କେତେ କାଣା ଅଫର୍ ରହୁଛେ। ତ ଚାଲୁନ୍। ତ ଦେଖୁନ୍, ଆମେ ଆଜି ପଲେଇ ଆସିଛେ ବରଗଡ଼କେ। ଆଉ ଫାର୍ଷ୍ଟ ଷ୍ଟାର୍ଟ କର୍ମା ମେସିରୁ, ଦେଖିପାରୁଥିବେ। ଆଉ ଆରମ୍ଭ କରବାର ଆଗରୁ ମୁଇଁ ଲୋକେସନ୍ଟା କହିଦେମି। ନାଗାନପାଲି ଛକ୍ ଓଭରବ୍ରିଜ୍, ନା ଓଭରବ୍ରିଜ୍ ରୋଡ଼ ସାଇଡ୍ ତଲେ ଏଖା ଭେଙ୍କଟେଶ ମୋଟର୍ସ ପଡ଼ିଯାଏସି, ଦେଖିପାରୁଥିବେ। ସେକେଣ୍ଡ ହ୍ୟାଣ୍ଡ ସାଙ୍ଗେ ସାଙ୍ଗେ ଇନ ଆପଣଙ୍କୁ ନ୍ୟୁଟା ଫାର୍ମଟ୍ରାକ୍‌ର ମିଲିଯିବା ଟ୍ରାକ୍ଟର। 26 HPରୁ ଆରମ୍ଭ କରିକରି ଆପଣମାନଙ୍କୁ ଇନ 65 HP ତକ୍ ଟ୍ରାକ୍ଟର ଇନ ନ୍ୟୁଟା ମିଲିଯିବା। ତ ଆଜିର୍ ଭିଡ଼ିଓରେ ଖାସ୍ କରି ଆପଣମାନଙ୍କୁ ସେକେଣ୍ଡ ହ୍ୟାଣ୍ଡ ଟ୍ରାକ୍ଟର କଲେକ୍ସନ୍ ଦେଖାମୁ। ଆଉ ଦେଖିପାରୁଥିବେ, ମେସିନୁ ଆରମ୍ଭ କରିକରି ସୋନାଲିକା ସୋଲିସ୍, ପ୍ରୀତିର ଆଉ ମହିନ୍ଦ୍ରା ୟୁଭୋ 4x4 ବି ଗୁଟେ ଅଛେ, ଦେଖିପାରୁଥିବେ। ଆଉ ପାୱାରଟ୍ରାକ୍ ଆଉ ଫାର୍ମଟ୍ରାକ୍ ବି ଗାଡ଼ି ଇନ ଅଛେ, ଦେଖିପାରୁଥିବେ। ମହିନ୍ଦ୍ରା ମାନେ ଅଛେ, ଆଇଚର୍ଟେ ବି ଅଛେ। ତ ଚାଲୁନ୍, ଭିଡ଼ିଓ ଷ୍ଟାର୍ଟ କର୍ମା। ଆଉ ଯେନ୍ ଭାଇମାନେ ବି ଆମର୍ ଚ୍ୟାନେଲ୍ ଥି ନୂଆ ଅଛ, ଆମର୍ ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍, ସେୟାର କରିଦେବ ଆଉ ବେଲ୍ ଘଣ୍ଟିକେ ବଜାବାର୍ ନାଇଁ ଭୁଲବ। ତ ଚାଲୁନ୍ ଦେଖୁନ୍, ଫାର୍ଷ୍ଟ ଆମର୍ ପାଖେ ଅଛେ, ଦେଖିପାରୁଥିବେ, ମେସିର ଗୁଟେ ଆଉ 40 HP କ୍ୟାଟେଗୋରୀର ଗାଡ଼ି ଏ। ଆଉ ଇତାର କଣ୍ଡିସନ୍ କେନ୍ତା ଅଛେ ଦେଖୁନ୍। ଯେନ୍ ସାମାନଟା ନେନ ଆଜ୍ଞା, ସାମାନଟା ଲଗେଇକରି ଦେବେ, ହୁଡ୍ ଲଗେଇକରି ଦେବେ ଆପଣଙ୍କୁ, ଆଉ ଅଲ୍ ଡକୁମେଣ୍ଟ କ୍ଲିୟର କରିକି ଦେବେ। ଦେଖୁନ୍, ଫାର୍ଷ୍ଟ ଟାୟାର ଦେଖିପାରୁଥିବେ, 13/6/28ର ଟାୟାର ଏ, ଆଉ କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ। ଆଗ ଟାୟାର 6/16ର ଟାୟାର ଏ, ଆଉ କେନ୍ତା କଣ୍ଡିସନ୍ ଅଛେ ଦେଖୁନ୍। ଚାରିଟା ଟାୟାର ଆପଣଙ୍କୁ ନୂଆ ପଲେଇ ଆସ୍ବା, ଦେଖିପାରୁଥିବେ। ମେସି ଫର୍ଗୁସନ୍ 241 DI ଏ, ଆଉ ଇଟାର 2020 ମଡେଲ୍ ଏ, ଦେଖିପାରୁଥିବେ। ଆଉ 4,20,000ରୁ ଆପଣଙ୍କୁ କଟିକିରି 50,000 କଟିକିରି 3,70,000 ମାତ୍ର ପଲେଇ ଆସ୍ବା, ଦେଖିପାରୁଥିବେ ମେସି। ଆଉ ନେକ୍ସଟ ଯିମା, ନେକ୍ସଟ ଆମର୍ ପାଖେ ଅଛେ ସୋନାଲିକା DI 47 RX ଆଉ ଫୋର୍ ହ୍ୱିଲ୍ ଗାଡ଼ିଟିଏ, ଦେଖିପାରୁଥିବେ ତାର କଣ୍ଡିସନ୍ କେନ୍ତା ଅଛେ। ଦେଖୁନ୍, ଟାୟାର କେନ୍ତା ଅଛେ ଦେଖୁନ୍, ଆପଣ ଦେଖିପାରୁଥିବେ। ଆଉ ଇଞ୍ଜିନ୍ କେନ୍ତା ଅଛେ ଦେଖୁନ୍, ସୋନାଲିକା DI 47 RX। ଆଉ ଟାୟାର ଦେଖୁନ୍, ଆଗ ଟାୟାର ଆପଣଙ୍କୁ ନୂଆ ପାଇଯିବେ, ଦେଖିପାରୁଥିବେ। 8/3/20ର ଟାୟାର ଆଗ ଟାୟାର। ଆଉ ଇଞ୍ଜିନ୍ କେନ୍ତା ଅଛେ ଦେଖୁନ୍, କେନ୍ତା ଇଞ୍ଜିନ୍ ଅଛେ, ଆଉ ହୁଡ୍ କେନ୍ତା ଅଛେ ଦେଖୁନ୍, ଆଉ ସିଟ୍ ଫିଟ୍ କେନ୍ତା ଅଛେ ଦେଖୁନ୍। ସୋନାଲିକା ସିକନ୍ଦର 50 HP କ୍ୟାଟେଗୋରୀର ଗାଡ଼ି ଏ, ଆଉ 2020 ମଡେଲ୍ ଏ। ଆଉ ଇ ରେଟ୍ଟା ଆପଣଙ୍କୁ କଣ୍ଟାକ୍ଟ କରବେ, ରେଟ୍ କହି ଦିଆହେବା, ରେଟ୍ଟା ଫାଇନାଲ୍ ନାଇଁ ହେବାର୍ ତାଲ୍। ତ ନେକ୍ସଟ ଯିମା, ଇଟା ଅଲରେଡ଼ି ବୁକ୍ ହେଇ ସାରିଲାନ। ତ ନେକ୍ସଟ ଯିମା ପ୍ରୀତିର, ଦେଖିପାରୁଥିବେ, ପ୍ରୀତିର ଫୋର୍ ହ୍ୱିଲ୍ ଗାଡ଼ିଟେ। ତ ଇ ଗାଡ଼ିର କଣ୍ଡିସନ୍ କେନ୍ତା ଅଛେ ଦେଖିପାରୁଥିବେ, ଟାୟାର କେନ୍ତା କଣ୍ଡିସନ୍ ଅଛେ ଦେଖୁନ୍। 14/9/28ର ଫାର୍ଷ୍ଟ ଟାୟାର ପଲେଇ ଆସ୍ବା ଆପଣଙ୍କୁ ଦେଖୁନ୍। 14/9/28ର ଫାର୍ଷ୍ଟ ଟାୟାର ପଲେଇ ଆସ୍ବା। ଆର୍ ଇଞ୍ଜିନ୍ କେନ୍ତା କଣ୍ଡିସନ୍ ଅଛେ ଦେଖୁନ୍, ସାଇଡ୍ ସିଫ୍ଟିଂ ଗିୟର ବକ୍ସ ଏ, ଆଉ ଇଞ୍ଜିନ୍ କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ, ବହୁତ ବଢ଼ିଆ କଣ୍ଡିସନ୍ ଅଛେ। ଆଗ ଟାୟାର କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ, ଆଗ ଟାୟାର। ଆଉ ଅଧିକା କିଛି ଜାନବାର୍ ଲାଗି ସ୍କ୍ରିନ୍ରେ ଫ୍ଲାସ୍ ହେଉଥିବା ନମ୍ବର ଥି ଆପଣ କଣ୍ଟାକ୍ଟ ବି କରିପାରବେ। ତ ଦେଖୁନ୍, ପ୍ରୀତିର ଫୋର୍ ହ୍ୱିଲ୍ ଗାଡ଼ିଟେ, ଆଉ ଇତାର ରେଟ୍ ପଲେଇ ଆସ୍ବା 3,70,000। 20,000 ଡିସକାଉଣ୍ଟରେ ଆପଣ ଇଟା ପାଇଯିବେ 3,50,000, 2018 ମଡେଲ୍ ଏ, ଦେଖିପାରୁଥିବେ। ଆଉ କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ। ତ ନେକ୍ସଟ ଯିମା, ନେକ୍ସଟ ଆମର୍ ପାଖେ ଅଛେ ଦେଖିପାରୁଥିବେ ମହିନ୍ଦ୍ରା ୟୁଭୋ 575 DI ଆଉ ଫୋର୍ ହ୍ୱିଲ୍ ଗାଡ଼ିଟେ। ଆଉ ଇତାର କଣ୍ଡିସନ୍ କେନ୍ତା ଅଛେ ଦେଖୁନ୍, ଏକ ଟାୟାର କେନ୍ତା ଅଛେ ଦେଖୁନ୍, 8/18ର ଟାୟାର ଏ, ଏକ ଟାୟାର। ଆଉ ଫାର୍ଷ୍ଟ ଟାୟାର ଦେଖିପାରୁଥିବେ, 14/9/28ର ଟାୟାର ଏ, ଫାର୍ଷ୍ଟ ଟାୟାର। ଆଉ ନୂଆ କଣ୍ଡିସନରେ ଗାଡ଼ି ଆପଣଙ୍କୁ ପାଇଯିବେ, ଦେଖିପାରୁଥିବେ କେନ୍ତା କଣ୍ଡିସନ୍ ଅଛେ। ଆଉ ଇଞ୍ଜିନ୍ କଣ୍ଡିସନ୍ କେନ୍ତା ଅଛେ ଦେଖିପାରୁଥିବେ। ହୁଡ୍ ଯେନ୍ଟା ନାଇନ ସେଟା ଆଜ୍ଞା ଆପଣଙ୍କୁ ଲଗେଇକରି ଦେବେ। ଦେଖୁନ୍ କେନ୍ତା କଣ୍ଡିସନ୍ ଅଛେ, ଆଉ ଇଞ୍ଜିନ୍ କଣ୍ଡିସନ୍ କେନ୍ତା ଅଛେ ଦେଖିପାରୁଥିବେ। ମହିନ୍ଦ୍ରା ୟୁଭୋ 575 DI ଏ, ଆଉ ଫୋର୍ ହ୍ୱିଲ୍ ଗାଡ଼ି ଏ, ଦେଖିପାରୁଥିବେ ଗାଡ଼ି ନମ୍ବର ପ୍ଲେଟ୍। ଆଉ ଇଆଡ଼ୁ କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ। ଆଉ ଇତାର ରେଟ୍ ହଉଛେ 5,90,000, 2019 ମଡେଲ୍ ଏ, 2019ର ଲାଷ୍ଟ ଏ, ଡିସେମ୍ବରର। ତ ନେକ୍ସଟ ଯିମା, ନେକ୍ସଟ ଆମର ପାଖେ ଅଛେ ଦେଖିପାରୁଥିବେ କୁବୋଟାର L4508, ଯେନ୍ଟାକି ଦେଖିପାରୁଥିବେ ଫୋର୍ ହ୍ୱିଲ୍ ଗାଡ଼ିଟେ। ଆଉ ଇତାର କଣ୍ଡିସନ୍ କେନ୍ତା ଅଛେ ଦେଖୁନ୍, ଦେଖିପାରୁଥିବେ ସିଟ୍ କେନ୍ତା ଅଛେ ଆଉ ଫାର୍ଷ୍ଟ ଟାୟାର କେନ୍ତା ଅଛେ ଦେଖିପାରୁଥିବେ। 13/6/24ର ଟାୟାର ଏ, ଫାର୍ଷ୍ଟ ଟାୟାର। ଆଉ ଆଗ୍ ଟାୟାର ଯଦି କଥା କହମା ବେଲେ ଆପଣଙ୍କୁ ପଲେଇ ଆସବା ଦେଖିପାରୁଥିବେ 8/18ର ଟାୟାର ଏ। ଆଉ ଇତାର କେନ୍ତା କଣ୍ଡିସନ୍ ଅଛେ ଦେଖୁନ୍, ଇ ସାଇଡ୍ ଆଡୁ କେନ୍ତା କଣ୍ଡିସନ୍ ଅଛେ ଦେଖୁନ୍। ଆଉ 2019 ମଡେଲ୍ ଏ ଆଉ 2,90,000ରେ ଆପଣ ଇ ଗାଡ଼ି ନେଇପାରବେ, ଦେଖିପାରୁଥିବେ। ତ ନେକ୍ସଟ ଆମର ପାଖେ ଅଛେ ଦେଖିପାରୁଥିବେ ମେସିର 7250, ଦେଖିପାରୁଥିବେ କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ। ଆଉ ଆଗ୍ ଟାୟାର ଯେନ୍ଟା ନୂଆ ପଲେଇ ଆସବା ଆପଣଙ୍କୁ, ଆଉ ପଛ୍ ଟାୟାର ବି ଆପଣଙ୍କୁ ନୂଆ ଲଗେଇକରି ଦେବେ। ଆଉ ଇଞ୍ଜିନ୍ର କଣ୍ଡିସନ୍ କେନ୍ତା ଅଛେ ଦେଖିପାରୁଥିବେ। ଆଉ ଇତାର ରେଟ୍ ଆପଣଙ୍କୁ ପଲେଇ ଆସବା ଦେଖିପାରୁଥିବେ 4,50,000। ତାର ମାନେ 4,50,000ରେ ଆପଣ ଗୁଟେ ମେସିର ଟ୍ରାକ୍ଟର ନେଇପାରବେ। ନେକ୍ସଟ ଯିମା, ନେକ୍ସଟ ଆମର ପାଖେ ଅଛେ ଦେଖିପାରୁଥିବେ ନ୍ୟୁ ହଲାଣ୍ଡର ଟ୍ରାକ୍ଟରଟେ। ଆଉ କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ, ଫାର୍ଷ୍ଟ ଟାୟାର ଆପଣଙ୍କୁ 14/9/28ର ପଲେଇ ଆସବା। ଆଉ ଆଗ୍ ଟାୟାର କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ। ଆଉ ଇତାର ରେଟ୍ ଆପଣଙ୍କୁ ପଲେଇ ଆସବା 3,90,000, 2019 ମଡେଲ୍ ଏ। ଆଉ ଇତାର କେନ୍ତା କଣ୍ଡିସନ୍ ଅଛେ ଦେଖୁନ୍, ବହୁତ ବଢ଼ିଆ କଣ୍ଡିସନ୍ରେ ଆପଣ ଗୁଟେ ଭଲ୍ ଟ୍ରାକ୍ଟରଟେ, ଫୋର୍ ହ୍ୱିଲ୍ ଟ୍ରାକ୍ଟରଟେ ପାଇଯିବେ। ତ ନେକ୍ସଟ ଯିମା, ନେକ୍ସଟ ଆମର ପାଖେ ଅଛେ ଦେଖିପାରୁଥିବେ ଆଇଚରର 312 ଆଉ 2020 ମଡେଲ୍ ଏ। ଆଉ ଦେଖିପାରୁଥିବେ ଇତାର ରେଟ୍ ଆପଣଙ୍କୁ ପଲେଇ ଆସବା 2,80,000। ଆଗ୍ ଟାୟାର କେନ୍ତା କଣ୍ଡିସନ୍ ଅଛେ ଦେଖୁନ୍, ଆଉ ପଛ୍ ଟାୟାର କେନ୍ତା କଣ୍ଡିସନ୍ ଅଛେ ଦେଖୁନ୍। କେନ୍ତା କଣ୍ଡିସନ୍ ଅଛେ ଦେଖୁନ୍। ଆଉ ରେଟ୍ ଇତାର ଆପଣଙ୍କୁ 2,80,000 ଟଙ୍କା ପଲେଇ ଆସବା, ବରଗଡ଼ ରେଜିଷ୍ଟ୍ରେସନ୍ ଗାଡ଼ି ଏ। ଆଉ ଇ ସାଇଡ୍ରେ ଯେତେ ଟ୍ରାକ୍ଟର ଆପଣ ଦେଖିପାରୁଥିବେ, ଏକ, ଦୁଇ, ତିନି, ଚାରି, ପାଞ୍ଚ, ଯେନ୍ଟାକି ସ୍ୱରାଜ ଯୁଡ଼େ ଅଛେ, ଆଉ ସୋନାଲିକାଟେ, ଆଉ ଜନ୍ ଡିୟର ଯୁଡ଼େ ଅଛେ। ଇ ଗାଡ଼ିର ଡିଟେଲ୍ ଆପଣଙ୍କୁ ସୋରୁମ୍କେ ଭିଜିଟ୍ କଲେ କହି ଦିଆହେବା, ନାଇଁ ତ ଆପଣ ସ୍କ୍ରିନ୍ରେ ଫ୍ଲାସ୍ ହେଉଥିବା ନମ୍ବର ଥି ବି ଆପଣ କଣ୍ଟାକ୍ଟ କରିପାରବେ, ଦେଖିପାରୁଥିବେ ଇ ପାଞ୍ଚଟା ଗାଡ଼ି ବିଷୟରେ। ତ ଲୋକେସନ୍ଟା ଫେର୍ ପାରେ ମୁଇଁ କହିଦେମି, ନାଗେନପାଲି ଛକ୍ ଠାନେ, ଯେନ୍ଟାକି ଓଭରବ୍ରିଜ୍ ସାଇଡ଼୍ରେ ଏଖା, ରୋଡ଼ ସାଇଡ଼୍ରେ ଏଖା ଏ ସୋରୁମ୍ଟା ଆପଣଙ୍କୁ ପଲେଇଯିବା, ଭେଙ୍କଟେଶ ମୋଟର୍ସ। ତ ନେକ୍ସଟ ଆମର ପାଖେ ଅଛେ ଦେଖିପାରୁଥିବେ ମେସି ଫର୍ଗୁସନ୍ 241 DI ଆଉ ଫୋର୍ ହ୍ୱିଲ୍ ଗାଡ଼ି ଏ, ଆଉ 9/5/24ର ଆଗ୍ ଟାୟାର ଆଉ ପଛ୍ ଟାୟାର ଦେଖିପାରୁଥିବେ 14/9/28ର ପଛ୍ ଟାୟାର। ଆଉ କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ। ଦେଖୁନ୍, ଇଞ୍ଜିନ୍ର କଣ୍ଡିସନ୍ କେନ୍ତା ଅଛେ ଦେଖୁନ୍, ଆଉ କେନ୍ତା କଣ୍ଡିସନ୍, ଗିୟର ବକ୍ସ କଣ୍ଡିସନ୍ କେନ୍ତା ଅଛେ, ଆଉ ହୁଡ୍ ଯେନ୍ଟା ନେନ ଆଜ୍ଞା ଲଗେଇ କରି ଦେବେ। ଆଉ 2020 ମଡେଲ୍ ଏ, ଆଉ ଗାଡ଼ିର ରେଟ୍ ପଲେଇ ଆସବା 4,50,000। ଦେଖୁନ୍, କାଦୋ କାମ ଲାଗି ସବସେ ବେଷ୍ଟ ରହେବା। ଆଉ କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ। ତ ନେକ୍ସଟ ଯିମା, ହେଟା ଗୁଟେ ବୁକ୍ ହେଇ ସାରିଲାନ। ତ ନେକ୍ସଟ ଯିମା, OD 15 ସମ୍ବଲପୁର ରେଜିଷ୍ଟ୍ରେସନ୍ ଗାଡ଼ି ଏ, ଆଉ ମହିନ୍ଦ୍ରା 415 DI। ଦେଖିପାରୁଥିବେ କଣ୍ଡିସନ୍ କେନ୍ତା ଅଛେ, ମାତ୍ର ବର୍ଷେ ହେଇଛେ ଗାଡ଼ିକେ। ଆଉ ପଛ୍ ଟାୟାର କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ, 13/6/28ର ପଛ୍ ଟାୟାର, ଆଉ ଆଗ୍ ଟାୟାର ହଉଛେ 9/16ର ଟାୟାର। ଆଉ ଦେଖିପାରୁଥିବେ କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ। ଆଉ ଗିୟର ବକ୍ସ କେନ୍ତା ଅଛେ ଦେଖିପାରୁଥିବେ। ଆଉ 2023 ମଡେଲ୍ ଏ, ଆଉ ଇତାର ରେଟ୍ ଆସିଯିବା 4,90,000। ଦେଖିପାରୁଥିବେ, 4,90,000ରେ ଗୁଟେ ଆପଣ ଭଲ୍ କଣ୍ଡିସନ୍ର ଟ୍ରାକ୍ଟରଟେ ପାଇପାରବେ। ତ ନେକ୍ସଟ ଯିମା, ନେକ୍ସଟ ଆମର ପାଖେ ଦେଖିପାରୁଥିବେ ଆଇଚରର ଦେଖିପାରୁଥିବେ 551, 2022 ମଡେଲ୍ ଏ, ଆଉ ଫୋର୍ ହ୍ୱିଲ୍ ଗାଡ଼ି ଏ। ଦେଖିପାରୁଥିବେ କେନ୍ତା କଣ୍ଡିସନ୍ ଅଛେ। ଆଉ ଇ ଗାଡ଼ିର ଡିଟେଲ୍ ବି ଆପଣ କଣ୍ଟାକ୍ଟ କଲେ ମିଲିଯିବା ଇ ଗାଡ଼ିର ଡିଟେଲ୍, ଦେଖିପାରୁଥିବେ। ଆଉ ସୋରୁମ୍କେ ଭିଜିଟ୍ କଲେ ବି ଆପଣଙ୍କୁ ଇ ଗାଡ଼ିର ଡିଟେଲ୍ଟା ପାଇଯିବେ। ତ ନେକ୍ସଟ ଯିମା, ନେକ୍ସଟ ଆମର ପାଖେ ଅଛେ ଦେଖିପାରୁଥିବେ ଫାର୍ମଟ୍ରାକ୍ର 2020 ମଡେଲ୍ ଏ, ଆଉ 9/5/18ର ଆଗ୍ ଟାୟାର, ଆଉ ଦେଖିପାରୁଥିବେ ପଛ୍ ଟାୟାର ହଉଛେ 14/9/28ର ପଛ୍ ଟାୟାର। ଆଉ କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ। ଫାର୍ମଟ୍ରାକ୍ ଗାଡ଼ି ଏ, ଆଉ 4x4। ଦେଖିପାରୁଥିବେ କେନ୍ତା କଣ୍ଡିସନ୍ ଅଛେ, ନୂଆ ଗାଡ଼ି ଏ, ଦେଖିପାରୁଥିବେ ବରଗଡ଼ ରେଜିଷ୍ଟ୍ରେସନ୍ ଗାଡ଼ି ଏ। ଗାଡ଼ିର ଡିଟେଲ୍ ଜାଣବାର୍ ଲାଗି ହେଲେ ଆପଣଙ୍କୁ ସୋରୁମ୍କେ ଭିଜିଟ୍ କରବାର୍ ପଡ଼ବା। ଆଉ ଇନ ଯେତେ ବି କଣ୍ଡିସନରେ ଆପଣ ଗାଡ଼ି ଦେଖିଲେ, ସବୁ ଗାଡ଼ି ଆପଣଙ୍କୁ ବର୍ଷେ ୱାରେଣ୍ଟି ଭିତରେ ଗାଡ଼ି ଆପଣଙ୍କୁ ପାଇବେ। ତ ନେକ୍ସଟ ଯିମା, ନେକ୍ସଟ ଆମର ପାଖେ ଅଛେ, ଦେଖିପାରୁଥିବେ, ଆଇଚରର 480। ଆଉ କେନ୍ତା କଣ୍ଡିସନ୍ ଅଛେ ଗାଡ଼ି ଦେଖୁନ୍, ଇଞ୍ଜିନ୍ କଣ୍ଡିସନ୍ କେନ୍ତା ଅଛେ ଦେଖୁନ୍, ଆଉ ପଛ ଟାୟାର କେନ୍ତା କଣ୍ଡିସନ୍ ଅଛେ ଦେଖୁନ୍, ଦେଖିପାରୁଥିବେ। ପଛ ଟାୟାର 13/6/28ର ପଲେଇ ଆସ୍ବା, ଆଉ ଆଗ ଟାୟାର ଯେନ୍ଟାକି ଆପଣଙ୍କୁ ପଲେଇ ଆସ୍ବା, ଦେଖିପାରୁଥିବେ, 6/16ର ଟାୟାର ପଲେଇ ଆସ୍ବା। ଆଉ ଇତାର କେନ୍ତା କଣ୍ଡିସନ୍ ଅଛେ ଦେଖୁନ୍, 2017 ମଡ଼େଲ୍ ହେ, ଆଉ ଇତାର ରେଟ୍ ଆପଣଙ୍କୁ ମାତ୍ର 3,90,000। ଦେଖୁନ୍, 3,90,000 ଆପଣ ଗୁଟେ ଭଲ୍ ଆଇଚର ଟ୍ରାକ୍ଟରଟେ ସେକେଣ୍ଡ ହ୍ୟାଣ୍ଡର ନେଇପାରବେ। ଦେଖିପାରୁଥିବେ, OD 17, ଯେନ୍ଟାକି ବଡ଼ଗଡ଼ ରେଜିଷ୍ଟ୍ରେସନ୍ ଗାଡ଼ି ହେ, ଦେଖିପାରୁଥିବେ। ତ ନେକ୍ସଟ ଆମର ପାଖେ ଅଛେ, ଦେଖିପାରୁଥିବେ, ମହିନ୍ଦ୍ରା ଅର୍ଜୁନ 605 DI। ଆଉ କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ, ଆଉ ଆଗ ଟାୟାର କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ, ଆଉ ପଛ ଟାୟାର କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ, ଆଉ ଇଞ୍ଜିନ୍ କେନ୍ତା କଣ୍ଡିସନ୍ ଅଛେ ଦେଖିପାରୁଥିବେ ଆପଣମାନେ। ଦେଖୁନ୍, ଆଗ ଟାୟାର କେନ୍ତା କଣ୍ଡିସନ୍ ଅଛେ ଦେଖୁନ୍, 6/5/20ର ଆଗ ଟାୟାର ପଲେଇ ଆସ୍ବା ଆପଣଙ୍କୁ। ଆଉ ଡୋଜର କି ହାରଭେଷ୍ଟରରେ ଆପଣ ଏ ଗାଡ଼ି ଲଗାବେ ବୋଇଲେ ବେଷ୍ଟ ରହବା, କାଣା କି ହାରଭେଷ୍ଟର ଏ ଗାଡ଼ି ବହୁତ ବଢ଼ିଆ ଚଲସି, ଆଉ JCB ଭଳିଆ ଡୋଜର ସିଷ୍ଟମ୍ କରବେ ବୋଇଲେ ବି ଏ ଗାଡ଼ି ମସ୍ତ ଚଲସି। ଦେଖିପାରୁଥିବେ, ଇଞ୍ଜିନ୍ କେନ୍ତା କଣ୍ଡିସନ୍ ଅଛେ ଦେଖୁନ୍, ଆଉ କେନ୍ତା କଣ୍ଡିସନ୍ ଅଛେ ଦେଖୁନ୍, ଗିୟର ବକ୍ସ କେନ୍ତା କଣ୍ଡିସନ୍ ଅଛେ ଦେଖୁନ୍। ଆଉ ହୁଡ୍ ଯେନ୍ଟା ନାଇନ ଆଜ୍ଞା, ଆପଣଙ୍କୁ ଲଗେଇକରି ଦେବେ ହୁଡ୍। ଆଉ ଇତାର ଗାଡ଼ିର ରେଟ୍ ହଉଛେ ଯେନ୍ଟାକି 2,50,000। 2,50,000ରେ ଆପଣ ଗୁଟେ ଭଲ୍ କଣ୍ଡିସନର ଅର୍ଜୁନ, ମହିନ୍ଦ୍ରା ଅର୍ଜୁନର ଗାଡ଼ିଟେ ପାଇଯିବେ। ଆଉ ଲୋକେସନଟା ଫିର୍ ପାରେ ଦେଖିଦଉନ୍, ଭେଙ୍କଟେଶ ମୋଟର୍ସ, ନାଗାନପାଲି ଛକ, ନିୟର ଓଭର ବ୍ରିଜ୍, ବରଗଡ଼। ଓଭର ବ୍ରିଜ୍ ସାଇଡ଼୍ରେ ଏକା ପଡ଼ବା। ଆଉ ସ୍କ୍ରିନ୍ରେ ଫ୍ଲାସ୍ ହଉଛେ ନମ୍ବର ଥି ବି ଆପଣ କଣ୍ଟାକ୍ଟ କରିପାରବେ। ତ ନେକ୍ସଟ ଯିମା, ନେକ୍ସଟ ଆମର ପାଖେ ଅଛେ, ଦେଖିପାରୁଥିବେ, ମେସି ଫର୍ଗୁସନ୍ 241 DI, ଆଉ ତିନ୍ ପିଷ୍ଟନର ଗାଡ଼ି ଏ, ଆଉ ଆଗ ଟାୟାର ଦେଖିପାରୁଥିବେ, 13/16ର ଟାୟାର ଏ, ଆଉ ପଛ ଟାୟାର ଦେଖିପାରୁଥିବେ କେନ୍ତା କଣ୍ଡିସନ୍ ଅଛେ, ଦେଖିପାରୁଥିବେ, 12/4/28ର ପଛ ଟାୟାର ଏ, ଆଉ ଗିୟର ବକ୍ସ କେନ୍ତା କଣ୍ଡିସନ୍ ଅଛେ ଦେଖୁନ୍, ଆଉ ଇଞ୍ଜିନ୍ କଣ୍ଡିସନ୍ କେନ୍ତା ଅଛେ ଦେଖୁନ୍। ଆଉ ଇ ଗାଡ଼ି ଆପଣଙ୍କୁ 1,20,000 ପାଇଯିବେ। ତ ଆପଣ ଆସିକରି ସୋରୁମ୍ରେ ଭିଜିଟ୍ କଲେ ବି ଗାଡ଼ିର ରେଟ୍ କମି ହେଇପାରବା। ଦେଖୁନ୍, ମେସି ଗାଡ଼ିଟେ। ତ ନେକ୍ସଟ ଆମର ପାଖେ ଅଛେ, ଦେଖିପାରୁଥିବେ, ମେସି ଫର୍ଗୁସନ୍ 41 DI, ଆଉ ଫୋର୍ ହ୍ୱିଲ୍ ଗାଡ଼ି ଏ। ଆଗ ଟାୟାର ଦେଖିପାରୁଥିବେ, 8/3/24ର ଟାୟାର ଏ, ଆଉ ପଛ ଟାୟାର ଦେଖିପାରୁଥିବେ, 13/6/28ର ଟାୟାର ଏ, ଆଉ କାଦୋ କାମ ଲାଗି ବହୁତ ବଢ଼ିଆ ବେଷ୍ଟ ରହବା ଇ ଗାଡ଼ି, ଦେଖିପାରୁଥିବେ। ଆଉ ଇ ଗାଡ଼ି ରେଟ୍ ଆପଣଙ୍କୁ ପଲେଇ ଆସବା 4,50,000ରେ, ଦେଖିପାରୁଥିବେ। ତ ନେକ୍ସଟ ଆମର ପାଖେ ଅଛେ, ଦେଖିପାରୁଥିବେ, ମେସି ଫର୍ଗୁସନ୍ 246 DI, ଆଉ ଇଟା ନ୍ୟୁ ମଡେଲର ଗାଡ଼ି ଏ, ଦେଖିପାରୁଥିବେ। ଫୋର୍ ହ୍ୱିଲ୍ ଗାଡ଼ି ଏ, ପୁରା ବ୍ରାଣ୍ଡ ନ୍ୟୁ କଣ୍ଡିସନରେ ଗାଡ଼ି ଅଛେ, ଦେଖିପାରୁଥିବେ। 9/5/20ର ଆଗ ଟାୟାର ଆଉ ପଛ ଟାୟାର ଦେଖିପାରୁଥିବେ, 14/9/28ର ପଛ ଟାୟାର, ଆଉ କେନ୍ତା କଣ୍ଡିସନ୍ ଅଛେ ଦେଖୁନ୍, ପୁରା ନୂଆ କଣ୍ଡିସନରେ ଅଛେ। ଆଉ ଇଟା ବ୍ୟାଙ୍କରେ ସିଜ୍ କରାହେଲା ଗାଡ଼ି ଏ, ବ୍ୟାଙ୍କ ଘିଚା ହେଲା ଗାଡ଼ି ଏ। ତ ଇ ଗାଡ଼ିର ଡିଟେଲ୍ ଜାନବାର୍ ଲାଗି ଆପଣଙ୍କୁ କଣ୍ଟାକ୍ଟ କରବାର୍କେ ପଡ଼ବା, ସୋରୁମ୍କେ ଆସିକରି ଭିଜିଟ୍ କରବାର୍କେ ପଡ଼ବା। ତ ଆପଣମାନଙ୍କୁ ଇନ ଗାଡ଼ିରେ ଇଞ୍ଜିନ୍ରେ ବର୍ଷେ ୱାରେଣ୍ଟି ରହେବା, ଦେଖିପାରୁଥିବେ। ଯେତେ ବି ଟୋଟାଲ୍ ଗାଡ଼ି ଅଛି, ଆପଣଙ୍କୁ ଇଞ୍ଜିନ୍ ଉପରେ ବର୍ଷେ ୱାରେଣ୍ଟି ରହେବା। ଆଉ ହୁଡ୍ ମାନେ ଯେନ୍ଟା ନାଇନ, ଆପଣଙ୍କୁ ହୁଡ୍ ମାନକୁ ଲଗେଇକରି ଦେବେ, ଦେଖିପାରୁଥିବେ। ଆଉ ଖାସ୍ ଲୋକେସନ୍ ଫେର୍ ପାରେ ମୁଇଁ କହିଦେଉଛେଁ, ନାଗାନପାଲି ଛକ୍ ଓଭର ବ୍ରିଜ୍ ସାଇଡ଼୍ରେ ଏକା ଇ ସୋରୁମ୍ ପଡ଼୍ସି। ସେକେଣ୍ଡ ହ୍ୟାଣ୍ଡ ଟ୍ରାକ୍ଟର ସଙ୍ଗେ ସଙ୍ଗେ ଇନ ଆପଣଙ୍କୁ ନୂଆ ଟ୍ରାକ୍ଟର ବି ଫାର୍ମଟ୍ରାକ୍ର ଇନ ଆଭେଲେବୁଲ୍ ମିଲିଯିବା, ଦେଖିପାରୁଥିବେ। ତ ରହୁଛୁଁ, ଧନ୍ୟବାଦ। ଆଉ ଏନ୍ତା ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍, ସେୟାର କରବାର୍ ନାଇଁ ଭୁଲବେ, ଆଉ ବେଲ୍ ଘଣ୍ଟିକେ ଦବାବାର୍ ନାଇଁ ଭୁଲବେ। ତ ରହୁଛୁଁ, ଧନ୍ୟବାଦ। ଜୟ ଜଗନ୍ନାଥ, ଜୟ ମା ସମଲେଇ।